କଲଚୁଆନ ପାଏନ୍ ବି ଖରାପ ହେଇଛେ, ଆର୍ ସେ କେଚଡ଼ା ଗଦାରେ ଗାଏ ଦାମୁର ସବୁ ପକଉଛନ୍, ମନା କଲେ ମାନବାର୍ ନି। ମ୍ୟୁନିସିପାଲିଟିରେ ପଡୁଛେ, ଆର୍ ବାହାରର୍ ଦୁକାନ ବାଲେ ବି ଆନିକରି ପକେଇ ପୁକା ଦଉଛନ୍, ମନା କଲେ ମାନବାର୍ ନି। ସବୁ ଝାଡ଼ା ବାନ୍ତି ହଉଛେ। ଦୁଇଟା ଇଟା ମରିଗଲେନ, ମେର ରଣା ଆଉ ମଇନି ରଣା, ମଇନି ଭୁଏ। ବିଶ୍ୱାଲ। ବିଶ୍ୱାଲ। ଆଉ ଇଟା ଆଡମିଟ୍ ହେଇଛନ୍ ତିନିଟା। ଆଉ ରାମକୁମାର ରଣା ଆଡମିଟ୍ ହେଇଛେ, ଆଉ ଗୁଟେ ବୁର୍ଲା ପଠେଇଛନ୍, ସୁଭାକେଶୀ ଭୁଏ, ଆଉ ବସୁ ରଣା ଘରେ ଇଟା ଏବେ ଆନିଛନ୍ ଇଟା। ଇଟା ଇ କେଚଡ଼ା ଗଦା ଯେନ୍ ଦିନ ପଡଲା ତ ସେଦିନ ବେମାରୀ ଆସିଛେ ଗାଁକେ। କମ୍ପ୍ଲେନ୍ କଲ ନା? କମ୍ପ୍ଲେନ୍ କନୁ ଯେ ଏଟା ଏବେ ଇଟା ଖାଲି ବନ୍ଦ କରିଛନ୍ ଆରୁ ବାହାରେ ସବୁ ପକଉଛନ୍। କମ୍ପ୍ଲେନ୍ କରିଥିନୁ ଲେଖିକରି, ମୁକେଶ ମହାଲିଙ୍ଗକେ ଦେଇଥିନୁ ଚିଠିଟା। ଖାଲି ବନ୍ଦ ହେଇଛେ ଆରୁ ବାହାରେ ସବୁ ପକଉଛନ୍, ମନା କଲେ ମାନବାର୍ ନାଇଁ। କଲଚୁଆଁ ତ ସବୁ କେଚଡ଼ା ହେଇଛେ ଯେ ସେ କଲଚୁଆଁନୁ ବି ବ୍ୟାପୁଛେ ବେମାରଟା। କଲଚୁଆଁ ଇଟା ତିନିଟା ଅଛେ। ପାଏନ୍ ବେଲେ ସେ ଆଡ଼େ ଦୁଇଟାରେ ପାଏନ୍ ବାହାରବାର୍ ନି, ଆର୍ ଏ ମଝିରଟା, ଏଇଟା ଇନରଟା ତ ପାଏନ୍ ବାହାରବାର୍ ନି, ପାଇପ୍ ବି ଦେବାର୍ ନି ଠିକ୍ ସେ। ଦୁଇଟା ନ ପାଇପ୍ ଲଗେଇଛନ୍, ତିନିଟା ଲଗାବ ବୋଲେ ସେ ଲାଲୁଆ ଟାଇପ୍ ର ଇନରଟା ବାହାରୁଛେ। କାଣା ଅସୁବିଧା ଆଜ୍ଞା? ଦେଖୁନ୍, ଇ ପାଏନ୍ କାଏନ୍ ତାର୍ ଅସୁବିଧା ଲାଗି ଦେଖ, ଯାହା ଘରକେ ଦେଖବ ସବ୍ ଘରେ ଝାଡ଼ା ବାନ୍ତି ହଉଛନ୍। ଆର୍ ଇ ମାଛି କାଛି ନିଆ ଘର୍ ଶୁନେ ଯେ ଚାଲି ବୁଲି ବି ନି ହୁଏ ନା, ସବ୍ ଭଙ୍ଗନି ଯାଉଛନ୍। ଆର୍ ଏକ୍ଚୁଆଲି ଯେନ୍ କଚଡ଼ା ଗଦା କରିଛନ୍ ବୋଲେ ସେ ଜୁନ୍ ମାସ୍‌ର ଆଗରୁ ଯେନ୍ ମାସ୍ ଥିଲା, ଆଖି ଦିଅ ଯେ ଆମର୍ ଗାଁ ନିଆ ପୁରା ଧୂଆଁ ଛାଡ଼ିଯାଏ, ଧୂଆଁ। ସେଥି କମ୍ପ୍ଲେନ୍ ବି କରିଥିନୁ। ସେ କମ୍ପ୍ଲେନ୍ କରବାର୍ ଏଇଥର ଯେନ୍ ଆମର୍ ଗୁଟେ କେନ୍ ସେ ଚେୟାରମ୍ୟାନ୍ କାଣା ଆସିଲେ, ସେମାନେ ଗୁଟେ ତାଲା ଲଗେଇ ଦେଇଛନ୍। ସେ ତାଲା ଲଗା ଦିନୁ ନିଆ ସେନେ କଚଡ଼ା, ସେ ତାଲା ଲଗେଇ ଦେଲା ଦିନୁ ନିଆ ଭଟାସି କଚଡ଼ା ଗଦା ପକଉଛନ୍। କୀଟ ପିଟ ସବୁ ହଉଛନ୍, ବନ୍ଧର୍ ପାଏନ୍ ମଇଲା ହଉଛେ, ଟାଙ୍କିର୍ ପାଏନ୍ ମଇଲା ହଉଛେ, ନଲକୁଆଁଟା ମଇଲା ହଉଛେ, ବାସ୍ନା ହଉଛେ, ମୁହେଁ ଦେଇ ନି ହେବା। ତଥାପି? ଆଉ କେନ୍‌କେ ଯିମୁ? ଗାଧୁବାର୍ ଲାଗି ଆମର୍ ସୁବିଧା ନାଇଁନ। କେନ୍ ଠାନ୍ କେ ଆଉ ଯିମୁ? ଆମର୍ ଗାଁ ତ ସମସ୍ତେ ଏଟା କରଛନ୍। ସମସ୍ତେ ମା ମାନେ ଗାଧୁଛନ୍। କେନୁ ଆସୁଛେ, ଟାଉନ୍‌ରୁ ଆସୁଥିବା କି କେନୁ ଏଟା କରୁଥିବା। ଆମର ତ ଆମର୍ ଗାଁ ଗହଲି ତ ନି ପକାବା, ଟାଉନ୍‌ରୁ ଆସୁଛେ ଆର୍ ପକଉଛନ୍। ସବୁ ସାଇଡ୍ ସାଇଡ୍ ମାନଙ୍କୁ ପକେଇ ଦଉଛନ୍ ଆଉ ଭାଗୁଛନ୍। ଜୀବଜନ୍ତୁ ଯାହା କିଛି ସମସ୍ତ ସବୁ ଜିନିଷ୍ ତ ପଡୁଛେ। ଆରୁ ହଁ, ହେଥିର୍ ଲାଗି ଝାଡ଼ା ବାନ୍ତି ହେଇକରି ଏଟା।